ତ ହାଏ ଫ୍ରେଣ୍ଡସ୍, ନମସ୍କାର। ଆପଣମାନଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। ଯଦି ଆପଣମାନେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଯାହାଦ୍ୱାରା ମୋର ଯେତେ ବି ନୂଆ ନୂଆ ଭିଡ଼ିଓ ଆସ୍ବା, ଆପଣମାନଙ୍କର ପାଖେ ପହଲା ହିଁ ପହଞ୍ଚି ଆସ୍ବା। ତ ଫ୍ରେଣ୍ଡସ୍, ଆଜି ଆମର୍ ଯେନ୍ଟା କି କାଲି ମାନେ ବଜାର ଅଛେ, ବୁଧବାର ବଜାର। ତ ଆମର୍ ବେଗନ୍ ଯେନ୍ଟା ଆଜି ବାହାରବା, ତ ଟୋଲା ହଉଛେ, ମୋର୍ ମା ଟୋଲୁଛନ୍ ସେନ। ତ ଆପଣମାନେ ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନି ଭୁଲବେ। ତ ଆଜି ମାନେ ସକାଳୁ ପୁରା ଖତରା ବର୍ଷା ହଉଛେ, ମାନେ ଜହ ବର୍ଷା ହେବାର୍ ନି କି ମାନେ କମ୍ ବି ନି, ପୁରା ଭୁରି ଭୁରି କରୁଛେ ଏନ୍ତା, ମାନେ ପାଏନ୍ ପୁରା ଖତରା ପୁରି ଦେଇଛେ। ଏଟା ଦେଖି ପାରୁଥିବ, ମାନେ ଆମର୍ ଯେନ୍ ବେଗନ୍ ଅଛେ, ନୂଆ ବେଗନ୍, ସେନ ବି ପୁରା ପାଏନ୍ ପୁରି ଦେଇଛେ। ଆଉ ଏଟା ଡୋଲିନେ ବି ପୁରା ପୁରି ଦେଇଛେ ପାଏନ୍, ଖତରା ପୁରିଛେ ପୁରା ପାଏନ୍। ତ ଚାଲନ୍ ଯିମା, ଆମର୍ ଯେନ୍ଟା ବେଗନ୍ ଟୋଲୁଛେ ମୋର୍ ମା, ସେଟାକେ ବାଛମା, ମାନେ କଢ଼ା କୁଡ଼ି ଥିସି, ସେଟାକେ ବାଛି କରି ରଖବାର୍ ପଡ଼୍ସି, ନାଇଁ ତ କୋଚିଆ ମାନେ ପଇସା କାଟି ଦେସନ୍, ମାନେ କମ୍ ଦେସନ୍ ପଇସା। ତ ଚାଲନ୍ ଯିମା ବେଗନ୍ ପାଖ୍କେ, ଯେନ୍ଟା କି ମୋର୍ ମା ଟୋଲୁଛନ୍, ସେଟାକେ ବାଛମା ଭଲସେ ଆଉ ରଖମା। କାଲ୍କେ ମାନେ ବଜାର ଅଛେ, ବୁଧବାର ବଜାର, ଯେନ୍ଟା କି ଆମର୍ ତରବର୍ନେ, ସେନକେ ନେମି ମୁଇଁ ବିକ୍ମି। ବିକ୍ମି ବେଲେ ଆମର୍ ଯେନ୍ଟା କୋଚିଆ ମାନକେ ମୁଇଁ ଡାଇରେକ୍ଟ ଦେଇଦେମି, ସେ କୋଚିଆ ମାନେ ସେଲିଂ କରବେ ତାରପରେ। ତ ଚାଲନ୍ ଯିମା। ଏଟା ଆମର୍ ନୂଆ ଗଛ୍ ଯେନ୍ଟା କି ବେଗନ୍ର, ଆଉ ଏଟା ପୁରୁଣା ଗଛ୍ ଯେନ୍ଟା କି ମୋର୍ ମା ଟୋଲୁଛନ୍ ସେଟା। ଆଉ ମାନେ ଏଟା ଟୋଲି କରି ମନବା, ମାନେ ଟୋଲି କରି ଏଟା ରଖା ହେଇଛେ। ଯେନ୍ଟା କି ମୁଇଁ ବାଛମି, ମାନେ ବେଗନ୍ ପୁରା ଖତରା ଦିଶୁଛେ, ଦେଖି ପାରୁଥିବ ପୁରା। କଲର୍ ବି ମାନେ ସାଇଜ୍ ବି ଏକ ନମ୍ବର ଅଛେ ପୁରା। ଆଉ ମାନେ ଭିଉ ତ ଖତରା ଅଛେ, ଦେଖି ପାରୁଥିବ। ମାନେ ଏଇଟା ମଲଚିଂ ପେପର୍ ନେ କରାହେଇଥିଲା। ତ ତାର୍ ମାନେ ଏଛନ୍ ଗ୍ରୋଥ୍ ନାଇଁ ଆସବାର୍ ତା। ବେଗନ୍ର ଗ୍ରୋଥ୍ ଆସବା ଏବେ ଧୀରେ ଧୀରେ କରି। ଆଉ ଏଇଟା ପୁରା ଫୁଲ୍ ଗ୍ରୋଥ୍ ଅଛେ, ଦେଖି ପାରୁଥିବ, ପୁରା ମୋର୍ ମାର ପୁରା ମୁଡ଼େଇ ହେଇଯାଉଛେ, ଦେଖି ପାରୁଥିବ, ସେଟା ଦିଶୁଛେ ମୋର୍ ମା ଟିକେ ଟିକେ। ଆଉ ମାନେ ବର୍ଷା ଲାଗି ପୁରା ଖତରା ଦିଶୁଛେ ଭିଉ ପୁରା। ଦେଖି ପାରୁଥିବ, ପୁରା ମେଘୁଆ ବାଦଲ। ମୋର୍ ମା ଟୋଲି କରି ଆନୁଛନ୍, ଦେଖି ପାରୁଥିବ ବେଗ୍ ନେ। ସେଟା ମୋର୍ ମା ଆସୁଛନ୍, ମାନେ ଟୋଲି କରି ଆନୁଛନ୍ ଆଉ ଏଟା ଇନ ଲଗେଇବେ। ମାନେ ବାଛମି ମୁଇଁ ଏଟା, କଢ଼ା କୁଡ଼ି ଯେନ୍ଟା ଅଛେ, ବାଛି କରି ପ୍ୟାକିଂ କରାହେବା, ତାପରେ ବଜାରକେ ନିଆ ହେବା। ବାଛି ଲାଗି ଆସୁଛେ ପରେ ବେଗନ୍। କେନ୍ଟା ବେଗନ୍ ବାଛି ଲାଗି ଆସୁଛେ ଗୁଡ଼ି? ହଏ। ଗୁଡ଼ି ବି ବେଗନ୍ ବାଛିଲା ପରେ ଏଟା। ବୋଲେ ମୁଇଁ ଏଖନା ବାଛି ନି ପାରେନି, ସେଥିଲାଗି ଗୁଡ଼ି ବି ବାଛି ଲାଗି ଆସିଛେ ଏଟା। ଆମେ ଏଟାକେ ଇନ ବାଛମୁ ଏଛନ୍ ପାଲ୍ନେ ରଖିକରି। କେନ୍ ପାଲ୍? ହେ ଲଗେ କର। ତ ଏଟା ଗୁଡ଼ି ବି ଆକ୍ଚୁଆଲି କେ ବାଛି ଲାଗି ଆସିଛେ ବେଗନ୍। ତ ଯଦି ଭିଡ଼ିଓକେ ଭଲ୍ ଲାଗୁଛେ ବେଲେ ଲାଇକ୍ ଗୋଟେ କରବ ଆଉ କମେଣ୍ଟ ଗୋଟେ କରବ। ଫାଇନାଲି ସବୁ ଆମର୍ ଯେନ୍ ବେଗନ୍ ଟୋଲବାଟା ସରଲା, ଆଉ ମୁଇଁ ବି ଯେନ୍ଟା ବାଛା ବୁଛି କରିକି ଯେନ୍ କିଡ଼ାଟା ବାଛି କରି ଭଲଟା ରଖିଦେଇଛେଁ ଏଟା। ଆଉ ମାନେ ଏଟା ଦେଖି ପାରୁଥିବ, ବେଗନ୍ ବାଛିକି ରଖା ହେଇଛେ ଇନ। ପହଲା ସେନ ଗଦେଇଥିଲେ ମୋର୍ ମା, ଆଉ ଇଛନ୍ ଏଟା ମାନେ ବାଛି ବୁଛା କରି ଇନ ବେଗନ୍ ରଖା ହେଇଛେ। ଦେଖି ପାରୁଥିବ କେନ୍ତା କଲର୍ ଅଛେ ବେଗନ୍ର ପୁରା, ଆଉ ମାନେ ସାଇଜ୍ ବି ଖତରା ଆସିଛେ ଏଇଥରର୍। ତ କାଲି ମାର୍କେଟ୍ ଅଛେ, ତ କାଲି ବୁଧବାର ମାର୍କେଟ୍ ଯେନ୍ଟା କି ଆମର୍ ତରବର୍ନେ, ସେନ ମୁଇଁ ନେମି କାଲ୍କେ ସକାଲେ। ତ ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନି ଭୁଲବେ।